ତ ଏ ସାଙ୍ଗମାନେ, ଗୁଡ୍ ଇଭିନିଂ। ତ ଯାଉଛୁ ଆମେ କାଇଁ ବେଟା? ମାଙ୍କର ଦର୍ଶନ କରି। ଆଉ ମୋର୍ ଛୁଆ ବି କହୁଛେ। ତ ଯିମା ତାହେଲେ, ଚାଲୁନ୍। ତ ଚାଲୁନ୍ ହେଲେ ସାଙ୍ଗମାନେ, ମୋର୍ ଛୁଆ ପରେ ଆଜି ଗାଡ଼ି ଚଲାବା, ଚାବି ଧରିଛେ। ଦେଖି ଦେ ମା ଚାବି। ହସି ଦେ ଟିକେ। ତ ସାଙ୍ଗମାନେ, ପହଞ୍ଚି ଯାଇଛୁ ଆମେ ଷ୍ଟାଡିୟମ ଲାଇନର ଫାଷ୍ଟ ଦୁର୍ଗା ପୂଜାକେ। ତ ଚାଲୁନ୍ ଭିତରକେ ଯିମା। ସାଙ୍ଗମାନେ, ମୁଇଁ ଆପଣମାନକେ ଦେଖାମି ଭବାନୀପାଟଣାର ଦୁର୍ଗା ପୂଜା। ଆଉ ଏପଟେ ନା ମୋର୍ ନାନୀ ଯାଇଛେ ବଜାର ପଡ଼ା। ତ ଏଇଟା ହଉଛେ, ଦେଖିପାରୁଥିବେ, ବଜାର ପଡ଼ାର ଦୁର୍ଗା ପୂଜା। ଆଗକେ ଆଉ ବି ଦେଖାମି ଆପଣମାନକେ। ତ ଚାଲୁନ୍, ଫାଷ୍ଟ ମାଙ୍କୁ ଦର୍ଶନ କରିଦେମା। ଆରେ ପଲାଟ ନା। ତ ଆମେ ଲେଟ୍ରେ ପହଞ୍ଚିଲୁ, ବର୍ଷା ହଉଥିଲା ଯେ, ସେଥିଲାଗି ଆଲତି ସରି ଯାଇଥିଲା ନା। ମୋର୍ ନାନୀ ଦେଖନ୍ ପ୍ରାର୍ଥନା କରୁଛେ। ଆମେ ଆଲତି ବି ଦେଖି ନାଇଁ ପାରି ଆଜି, पर ନାଇଁ ପାନ୍। ଯିମା ସାଙ୍ଗମାନେ ଆଉ ଗୋଟେ ପଡ଼ାକେ, ଚାଲୁନ୍। ଆଉ ଇଏ ହଉଛନ୍ ଆମର ଗୋଟେ ପାର୍ଟନର। ତ ଯିମା, ଚାଲ। ନିଜର ନାଁ ସବୁ ରେଜିଷ୍ଟର। ହଁ, ତ ସାଙ୍ଗମାନେ, ଏଇଟା ଆମେ ଚାଲଲୁ ମନ୍ଦାର ବଗିଚା ପଡ଼ାର ଦୁର୍ଗା ପୂଜା ଦେଖି। ପାର୍ଟନର ଚଲଉଛନ୍ ଗାଡ଼ି, ମୋର ହାତ ପିଟି ହେଇଯିବା। ତ ସାଙ୍ଗମାନେ, ଇନ ବି ସରି ଯାଇଥିଲା ଆଲତି, ତ ଆମେ ଆଲତି ନେନୁ ଆଉ ଭୋଗ ବି ନେନୁ। ଦେନ୍ ଦେଖୁନ୍, ଏଇଟା ମୋର୍ ଛୁଆକେ ଧରିଛନ୍ ମୋର୍ ନାନୀର ଦିଅରଟେ। ଚାଲୁ ଏବେ BBC ପଡ଼ାର ଦୁର୍ଗା ପୂଜା ଦେଖି। ତ ଦେଖୁନ୍, ପହଞ୍ଚି ବି ଗନୁ ଆମେ BBC ପଡ଼ାର ଦୁର୍ଗା ପୂଜାରେ। ତ ଯିମା, ଚାଲୁନ୍ ଭିତରକେ। କିଛି ଚଲେ ନାଇଁ ମୋର୍, ହେଥିର୍ ଲାଗି ମୁଇଁ ବାହାର। ତ ଦେଖୁନ୍ ସାଙ୍ଗମାନେ, ଇନ ବହୁତ ସୁନ୍ଦର କରି ରାମଜୀ ଆଉ ହନୁମାନଜୀଙ୍କୁ ବନା ହେଇଛେ ଲାଇଟ୍ରେ। ତ ଯିମା ଭିତରକେ, ଚାଲୁନ୍। ବ୍ୟୁଟିଫୁଲ ଅପାକେ ଦେଖ, ମୋର୍ ଚିଆଁ ବି ଶୋଇ ପଡଲାନ। ଶୋଇ ପଡଲାନ ନା ବେଟା। ତ ଇନ ଚାଲିଛେ ଦାଣ୍ଡିଆ। ତ ଦେଖି ଯିମା, ଚାଲୁନ୍ ଦାଣ୍ଡିଆ। ଚାଲୁନ୍ ହେଲେ। ଦେବୁ କା ମୋର୍ ଛୁଆକେ? ଦେବୁ କା ତୋର୍ ଛୁଆକେ? ସାଙ୍ଗମାନେ, ଆଉ ଆମେ ଆସିଛେ ଇରିଗେସନ କଲୋନୀ। ଆଉ ଦେଖାମି ଚାଲ ଆପଣମାନଙ୍କୁ ଇରିଗେସନ କଲୋନୀର ଦୁର୍ଗା ପୂଜା। ପାର୍ଟନର ଧରିଛନ୍ ଆମର୍ ଟିଅଁକେ, ଶୋଇ ପଡ଼ିଛେ। ତ ସେମାନେ ଧରିଛନ୍ ଗାଡ଼ି, ମୁଇଁ ଚଲାଲି। ତ ମୁଇଁ ସେଥିର୍ଲାଗି କରି ନାଇଁ ପାରି ସୁଟିଂ। କିଛି କଥା ନାଇଁ, ଏବେ ଦେଖାମା ଚାଲୁନ୍। सो आ गए हम। ଦେଖୁନ୍, ବହୁତ ସୁନ୍ଦର କରି ବନେଇଛନ୍। ଆଜି ବହୁତ ବର୍ଷା ହେଇଥିଲା, ସେଥିର୍ଲାଗି ଦେଖୁନ୍ ପାଣି ପାଣି ହେଇଯାଇଛି। ये रही मेरी दीदी। ତ ଆସନ୍ ସାଙ୍ଗମାନେ, ଭିତରକୁ ଯାଇକରି ମାଙ୍କ ଦର୍ଶନ କରିବା। ତ ଦେଖୁନ୍, ବହୁତ ସୁନ୍ଦର କରି ଡେକୋରେସନ କରାହେଇଛେ। ଚାଲିଛେ କଥାବାର୍ତ୍ତା। ମାଙ୍କୁ ବି ଟିକେ ଦେଖୁନ୍। କାଇଁ ଯିମା? ନକଟିଗୁଡ଼ା। ନକଟିଗୁଡ଼ା। ତ ଇନ ମୋର୍ ସୁନା ମା ବି ଉଠି ଯାଇଥିଲା। ଦେଖୁନ୍, ଉଠିକରି କେନ୍ତା ହସ୍ସି ମୋର୍ ସୁନା ଛୁଆ। ସାଙ୍ଗମାନେ, ଇଟା କାଣା ଯେ ମତେ ଟିକେ କମେଣ୍ଟରେ କହେବେ, କାଣା ବନା ହେଇଛେ ଇଟା ଯେ। ତ ସାଙ୍ଗମାନେ, ମୁଇଁ ଯେନ୍ ଦେଖାମି ବୋଲିଥିନି ଦାଣ୍ଡିଆ, ତ ଟିକେ ଆମର ମୟ ମୟ ହେଇଗଲା, କେନ୍ତା କି ଦାଣ୍ଡିଆରେ ଥିଲା ଟିକେଟ, ତ ଆମକେ ଏଣ୍ଟ୍ରି ନାଇଁ ଦେଇ, କେନ୍ତା କି ଆମେ ଟିକେଟ ତ ନାଇଁ କରବାର୍। କିଛି କଥା ନାଇଁ, ନେକ୍ସଟ ଆପଣମାନଙ୍କୁ ଦେଖାମି ଟିକେଟ କରିକିନା। ତ ଏବେ ଆମେ ଯିମୁ, କେନ୍କି ଯିମା? ନକଟିଗୁଡ଼ା। ତ ଯିମା ତାହେଲେ ନକଟିଗୁଡ଼ା। ମାନେ ଏଟା ହଉଛେ ରାମନଗର ପଡ଼ା, ଏଟାର ପରେ ଯିମା ନକଟିଗୁଡ଼ାକେ। ତ ଯିମା ହେଲେ ଚାଲ। ତ ସାଙ୍ଗମାନେ, ନକଟିଗୁଡ଼ା ବୋଲି ବୋଲି ରାମନଗର ପଡ଼ାର ଦୁର୍ଗା ପୂଜା ବି ସରିଗଲା, ଆଉ ଏବେ ପହଞ୍ଚି ଯାଇଛୁ ପରଦେଶୀ ପଡ଼ାର। ତ ଏନେ ଦେଖିଦେମା, ତାପରେ ଯିମା ନକଟିଗୁଡ଼ା। ବାଲାଜୀ ମନ୍ଦିର ପାଖରେ ଏକା ନା ଯେ। ତ ଏ ସାଙ୍ଗମାନେ, ପହଞ୍ଚି ଗନୁ ଆମେ ନକଟିଗୁଡ଼ା ଦୁର୍ଗା ପୂଜାକେ। ଆଉ ଭିଡ଼ ଦେଖି ପାରୁଛନ୍, ବହୁତ ଟେ ହେଇଛନ୍। ଆଉ ଏନେ ଗୁଟେ ଛୋଟିଆ ମୀନା ବଜାର ବି ଲାଗିଛେ। ଦେଖି ପାରୁଥିବେ, ଭିଡ଼ ଏକ୍ସେସ୍ ଅଛେ। ଆଉ ଫିର୍ ବି ମୁଇଁ ଆପଣ ମାନଙ୍କର ଲାଗି ସେ ଭିଡ଼ରେ ସବୁ ଦେଖାମି। ହବା ମେହେଲର ଥିମ୍ ବନା ହେଇଛେ, ଦେଖୁନ୍। ସୁଟିଂ କରବାର ବାକି ଜାନି ବହୁତ ଭିଡ଼ ଅଛନ୍ ସାଙ୍ଗମାନେ, ତ ଦେଖି ପାରୁଥିବେ। ତ ଯିମା ଚାଲନ୍ ମାଙ୍କର ପାଖକେ। ଦେଖିଲେ ତ ଆମର ମାଙ୍କୁ, ଦେଖୁନ୍ କେତେ ସୁନ୍ଦର ଦିଶୁଛନ୍। ଏ ସାଙ୍ଗମାନେ, ଯେଉଁ ଅନ୍ନ ଭୋଗ ଖାଇ ମାଙ୍କର। ତ ସାଙ୍ଗମାନେ, ଇନ ମା ମାଣିକେଶ୍ୱରୀ ମାଙ୍କର ମନ୍ଦିରର ଥିମ୍ ବି ବନା ହେଇଥିଲା, ଦେଖୁନ୍, ବହୁତ ସୁନ୍ଦର କରି ବନା ହେଇଥିଲା। ସାଙ୍ଗମାନେ, ମାଙ୍କର ଦର୍ଶନ କରି ସାରିଲା ପରେ ଏବେ ଆମେ ଯିମା ମୀନା ବଜାର ବୁଲି। ତ ଇନ ମୁଇଁ ମୋର୍ ବେଟୁର ଲାଗି ଖେଲଣା ମାନେ ଦେଖୁଥିଲି ଯେ ମତେ ଏତେ କିଛି ଖାସ୍ ନାଇଁ ଲାଗୁଛି। ଆଉ ଦେଖୁନ୍ କାଣା ନେମି ଯେ। ଫିର୍ ବି ମତେ ଇ ଖେଲଣାଟା ଭଲ୍ ଲାଗଲା, ତ ଏଇଟା ନେଇଗଲି। ତ ଦେଖୁନ୍ ସାଙ୍ଗମାନେ, ଇନ ମୋର୍ ଛୁଆ ଇ ଖେଲଣାଟା ପସନ୍ଦ କରିଥିଲା, ତ ମୁଇଁ କିଣି ଦେଇଥିଲି। ତାପରେ ଆମେ ପଲେଇ ଯାଇଥିଲୁ ଘର୍, ਪਰ ଭିଡ଼ିଓ ନାଇଁ କରି ପାରିଥିଲି, କେନ୍ତା କି ବହୁତ ଲେଟ୍ ହେଇଯାଇଥିଲା ନା, ସେଥିର୍ଲାଗି ପଲେଇ ଯାଇଥିଲୁ ଆମେ ଡାଇରେକ୍ଟ ଘରକେ।